ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ରାମାୟଣ କଥା ତ ଆମେ ସଭେ ସାନ୍ ଦିନୁ ଶୁନି ଆସୁଛୁଁ, ଫିର୍ ବି କେତେଟା କଥା ଏନ୍ତା ଅଛେ ଯେନ୍ଟା କି ବହୁତ ଲୋକ୍ ନାଇଁ ଜାନିଥିବେ। ସେ ଭିତରୁ ଗୁଟେ ହେଲା ସୀତା ମାତା କାହାକେ ଶ୍ରାପ ଦେଇଥିଲେ ଆଉ କାଁ କରି ଦେଇଥିଲେ। ତ ଚାଲୁନ୍, ଇ ଟପିକ୍‌ରେ ଆଜି ଟିକେ ଶୁନମା। ରାଜା ଦଶରଥଙ୍କର୍ ତିନିଟା ରାନୀ ଥିଲେ, କୌଶଲ୍ୟା, କୈକେୟୀ ଆଉ ସୁମିତ୍ରା। ଆଉ ତାକର୍ ଚାରିଟା ପୁଅ ଥିଲେ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ରାମ ସବୁଠାରୁ ବଡ଼୍ ଥିଲେ। ଦଶରଥ ଚାହୁଁଥିଲେ ଯେ ରାମ ରାଜା ହେଇକରି ସବୁ କାମ୍ ସମ୍ଭଲନ୍, ଆଉ ସେଥିର୍ ଲାଗି ସବୁଆଡ଼େ ପ୍ରଚାର୍ କରିଦେଲେ ଯେ ରାମ ରାଜା ହେବେ ବୋଲି। ପ୍ରଜାମାନେ ବି ବହୁତ ଖୁସି ହେଲେ। ଇଟା ଶୁନିକରି ମନ୍ଥରା କୈକେୟୀ ମାତାକେ କହେବା, ତୋର୍ ପୁଅ ରାଜା ହେଲେ ତୁଇ ରାଜମାତା ହେବୁ, ସଭେ ତତେ ପୂଜା କରବେ। ମନ୍ଥରାର କୁମନ୍ତ୍ରଣାରେ ପଡ଼ିକରି କୈକେୟୀ ରାଜା ଦଶରଥକେ ଦୁଇଟା ବର୍ ମାଗଲେ। ପହେଲାଟା ରାଜକୁମାର ଭରତ ରାଜା ହେଉନ୍ ଆଉ 2 ନମ୍ବରଟା ରାମ 14 ବରଷ ଲାଗି ବନବାସ ଯାଉନ୍। ଦଶରଥ ରାଜାର ମନ୍ ନାଇଁ ଥିଲେ ବି ବାଧ୍ୟ ହେଲେ ରାନୀ କୈକେୟୀକେ ବର୍ ଦେବାର୍ ଲାଗି। ଯେନ୍ ଦିନ ରାମ ରାଜା ହେବାର୍ ଥିଲା, ସେହି ଦିନ ସକାଲୁ ରାମ, ଲକ୍ଷ୍ମଣ ଆଉ ସୀତା ବନବାସ ଯିବାର୍ ଲାଗି ବାହାରଲେ। ସଭେ ବହୁତ କାନ୍ଦୁଥାନ୍, ପ୍ରଜାମାନେ ବି, ଆଉ ମନା ବି କରୁଥାନ୍ ନାଇଁ ଯାଉନ୍ ବୋଲି। ବାକି ରାମକେ ତ ପିତୃସତ୍ୟ ପାଲନ କରବାର୍ ଥିଲା। ଯଦି ବନକେ ନାଇଁ ଯାଇଥିତେ ବେଲେ ରାଜା ଦଶରଥ ଦେଇଥିବା ବରର କିଛି ମୂଲ୍ୟ ନାଇଁ ରହିଥିତା। ସେଥିର୍ ଲାଗି ସେ ଆଉ କାହାରିର୍ କଥା ନାଇଁ ଶୁନିକରି ବନକେ ପଲାଲେ। ବହୁତ ଦୂରେ ଜଙ୍ଗଲ ଭିତରେ ରାମ, ଲକ୍ଷ୍ମଣ, ସୀତା କୁଟିଆ ବନେଇକରି ରହୁଥିସନ୍। ରାମ ବନବାସ ଯିବାର କଥା ଭାବି ଭାବି ରାଜା ଦଶରଥ ଖାନା ପିନା ବନ୍ଦ କରିଦେବେ ଆଉ ତାକର୍ ଦିହି ବହୁତ ଖରାପ ହେଇଯାଏସି। ଏନ୍ତା ଏନ୍ତା କରି ଦିନେ ସେ ମରିଯିବେ। ରାମ ଜଙ୍ଗଲରେ ଥାଇକରି ସୋର୍ ପାଇବେ ଯେ ତାକର୍ ବାପା ଆଉ ନାଇଁନ। ତିନି ଜଣ ବହୁତ କାନ୍ଦବେ ଆଉ ତାକର୍ ବାପାର ଆତ୍ମାର ଶାନ୍ତି ଲାଗି ଫାଲ୍ଗୁ ନଦୀ ତରେ ଶ୍ରାଦ୍ଧ କରବାର୍ ଲାଗି ଭାବବେ। ଶ୍ରାଦ୍ଧ କରବାର୍ ଲାଗି କାଣା କାଣା ଦରକାର ଜାନବାର୍ ଲାଗି ଗୁଟେ ବାହ୍ମଣକେ ଡାକବେ। ବାହ୍ମଣ ସବୁ ସାମାନ କହେବା ବେଲେ ରାମ ଆଉ ଲକ୍ଷ୍ମଣ ସବୁ ସାମାନ ଆନବାର୍ ଲାଗି ଯାଏସନ୍। ସେମାନଙ୍କୁ ଫିରବାର୍ ଲାଗି ବହୁତ ଟାଇମ୍ ଲାଗବା ବେଲେ ସୀତା ମାତା ବାହ୍ମଣକେ କହେସନ୍, ଆମେ ପୂଜାଟା ଆରମ୍ଭ କରୁଥାଉଁ, ସେ ଦୁହି ଭାଇ ଆସଲେ ପୂଜାରେ ମିଶିଯିବେ। ବହୁତ ଟାଇମ୍ ହେଇଯିବା, ପୂଜା ବି ସରିଯିବା। ପୂଜା ସରବା କି ରାଜା ଦଶରଥଙ୍କର ଆତ୍ମା ଆସିକରି ସୀତାକେ କହେବେ, ମୁଇଁ ତୋର୍ ପୂଜାରେ ବହୁତ ସନ୍ତୁଷ୍ଟ ହେଲି ଆଉ ମୋର୍ ଆତ୍ମାକେ ବି ମୁକ୍ତି ମିଲିଗଲା, କହେବେ ଆଉ ସେ ଅନ୍ତର୍ଧ୍ୟାନ ହେଇଯିବେ। ପୂଜା ସରବା କି ରାଜା ଦଶରଥଙ୍କର ଆତ୍ମା ଆସିକରି ସୀତାକେ କହେବେ, ମୁଇଁ ତୋର୍ ପୂଜାରେ ବହୁତ ସନ୍ତୁଷ୍ଟ ହେଲି ଆଉ ମୋର୍ ଆତ୍ମାକେ ବି ମୁକ୍ତି ମିଲିଗଲା। ଏତ୍କି କହିକରି ସେ ଅନ୍ତର୍ଧ୍ୟାନ ହେଇଯିବେ। ସବୁ ସରିଯିବା, ଫିର୍ ବି ରାମ ଲକ୍ଷ୍ମଣ ନାଇଁ ଫିରନ୍। ସୀତା ମାତା ଭାବବେ କି ମୁଇଁ ରାମ ଆଉ ଲକ୍ଷ୍ମଣକେ ନାଇଁ ଅଟକିକରି ପୂଜା କରିଦେଲି ଆଉ ବାପାର ଆତ୍ମା ବି ଶାନ୍ତି ହେଇଗଲା। ଯଦି ସେମାନେ ଭାବବେ କି ପୂଜା ନାଇଁ ହେଇ, ମୁଇଁ କାଣା କହେମି? ସେଥିର୍ ଲାଗି ଯିଏ ଯିଏ ବି ପୂଜା ଦେଖିଥିଲେ, ସେମାନଙ୍କୁ ସାକ୍ଷୀ ରଖଲେ ମାତା। ଫାଲ୍ଗୁ ନଦୀକେ, ଗାଈକେ, ବାହ୍ମଣ, କାଉ, ତୁଲସୀ ଆଉ ବରଗଛକେ। ରାମ ଓ ଲକ୍ଷ୍ମଣ ଯେତେବେଲେ ଫିରଲେ, ମାତା ସବୁ କଥା କହେଲେ ଆଉ ପଚର ଏମାନଙ୍କୁ, ଏମାନେ ସବୁ ଦେଖିଛନ୍ କହେଲେ। ସେ ଟାଇମ୍‌ରେ ସଭେ ଆମେ କିଛି ନାଇଁ ଦେଖି କହେଲେ ଆଉ ଚୁପ୍ ରହେଲେ। ଖାଲି ବରଗଛ୍ ସବୁ ସତ୍ କଥା କହେଲା। ଇମାନକର୍ ଚୁପ୍ ରହେବାର୍ ଦେଖିକରି ମାତା ସୀତା ବହୁତ ରାଗି ଯିବେ ଆଉ ସେମାନଙ୍କୁ ଶ୍ରାପ ଦେବେ। ଫାଲ୍ଗୁ ନଦୀକେ କହେବେ, ତୋର୍ ଭିତରେ ପାନି ବହୁତ ଥିଲେ ବି ବାକି ଉପର୍ ସବୁବେଲେ ସୁଖା ଦିଶବା। ଗାଈକେ କହେବେ, ତତେ ସଭେ ଗୋମାତା ବୋଲି ପୂଜା କରବେ, ବାକି ଘରମାନକୁ ଯାଇକରି ସମଗ୍ରେ ଅଇଁଠା ଖାଏବୁ ତୁଇ। ବାହ୍ମଣକେ କହେବେ, ଯେତେ ଦକ୍ଷିଣା ପାଏଲେ ବି ତୋର୍ ମନ୍ ନାଇଁ ଭରେ ଆଉ ସାରା ଜୀବନ ତୁଇ ଗରିବ୍ ହେଇକରି ରହେବୁ। ଆଉ କାଉକେ କହେବେ, ତୁଇ ସବୁବେଲେ ଗାଲି ହେଇକରି ଖାଏବାର୍କେ ପାଏବୁ। ତୁଲସୀକେ କହେବେ, ତୁଇ କେଭେ ବି ଗୟାର ମାଟିରେ ନାଇଁ ବଞ୍ଚୁ। ଖାଲି ବରଗଛ୍‌କେ ଆଶୀର୍ବାଦ ଦେବେ ଯେ, ଯିଏ ବି ତୋର୍ ଗଛ୍‌କେ ପୂଜା କରବା, ତାର୍ ସ୍ୱାମୀ ଦୀର୍ଘାୟୁ ହେବା। ହେଥିର୍ ଲାଗି ସାବିତ୍ରୀ ବ୍ରତରେ ଏବେ ବି ବରଗଛ୍‌କେ ପୂଜା କରାଯାଏସି। ଆଜି ବି ମାତା ସୀତା ଦେଇଥିବାର ଶ୍ରାପର ପ୍ରଭାବ ଦେଖବାର୍‌କେ ମିଲସି।